ଚାଲ୍ ଗୋ ଧନ ବୁଲେଇ ନେମି ଆମର୍ ଗାଁର୍ ହାଟ। ନଦୀ, ନାଲା, ଖେତ୍, ଖଲିଆନ୍, ଡଙ୍ଗର୍, ପାହାଡ଼ ଡେଗି କରିକିନି ଆମେ ପହଞ୍ଚି ଆସ୍ନୁ ଇଟା ବଜାର୍କେ। ବଜାର୍ରେ କାଣା କାଣା ସବୁ ଦିଶୁଛେ, ସବୁ ଆପଣମାନଙ୍କୁ ବି ଦେଖଉଛେଁ ମୁଇଁ। ତ ପହେଲା ଆସିକରି ଆମେ ଘିନିଥିନୁ ବାଢ଼ୁନ୍ ଦୁଇ ଗଛ୍, ତାର୍ ସାଙ୍ଗେ କିନି ମାଛ୍ ଅଧା କେଜି ଘିନିକରି ଘରକେ ଆସ୍ନୁ ଖସ୍ ଖସ୍। ଘରକେ ଆସ୍ମା କେଁ, ବଜାର୍ରେ ଫେର୍ ନାଇଁ ବୁଲ୍ମା? ବଜାର୍ ଯାଇଛୁଁ ଆରୁ କାଣା କାଣା ସବୁ ଆଇଛେ ବୋଲିକରି। ଯାହା କହିଲେ କହ ପଛେ ନେକେ, ଶୀତ୍ ମାସର୍ ବଜାର୍କେ ମତେ ସୋର୍ ଲାଗୁଥିଲା। ଆର୍ ଇ ଥର ବଜାର୍ରେ କିନି ବେଶୀ କିଛି ନାଇଁ ଆସିଥିଲା। ଭାଜି ଶାଗ୍ର ରେଟ୍ ତ କହିଲେ ନାଇଁ ସରେ। ଯେତେବେଲେ ଛିବାର୍ ଲାଗି ମୁଇଁ ଗଲି କିନି, କହେଲା ଯେ ମୁଇଁ ଯେତେ ଦାମ୍ ଅଛେ ଯେ ଯା ଆଲୁ କେଜି ଆନିକରି ଖାଇ ପକାବ, ମତେ ନାଇଁ ଛି ବୋଲିକରି। 80 ଟଙ୍କା କେଜି, ଆଲୁ କେଜି 20 ପରେ। ତାପରେ ମୁଇଁ ଆଲୁ 2 କେଜି ଧରିକରି ପଲାନି ଘରକେ ଖସ୍ ଖସ୍। ଆର୍ ଇନ କିନି ବାଟେ ନା କିନି ମୁଇଁ ଘିନିଥିଲି ଜିରା, ଧନିଆ, କାଣା ମାନେ ଦରକାର ଥିଲା ଜିନିଷ୍ ଘରର୍। ତ ଜାନୁଛନ୍ କେତେ ସାରା ଜିନିଷ୍ ଦରକାର ଥିସି ଯେ ବଜାର୍କେ ଯଦି ଯଉଛ ବେଲେ କିନି 1000 ଟଙ୍କା ଧରିକରି ଗଲେ ଯାଇକରି ପୁରବା, ଆର୍ 100-200 ଟଙ୍କା ଥି ଆଜକାଲ୍ କିଛି ନାଇଁ ମିଲବାର୍। ତ ଚାଲ ଫେର୍, ଆପଣମାନେ ବି ବଜାର୍ ବୁଲି ପକାଲେ ତ। ତ ଏତ୍କି ବେଲ୍ ହେଲା ଦେଖି ପକଉଛନ୍, ଖାଲି ଫଲୋ ନାଇଁ କରବାର୍ ବଲ, ଫଲୋ ଟେ କରିଦିଅ ନା, ଫେର୍ ଲାଇକ୍ ଟେ ବି କରିଦେଇଥିବେ ହେଲା। ଆର୍ ମିକ୍ସଚର୍ ମାନେ ଇନ କିନି ଆମେ ଘିନିଥିଲୁ 1.5 କେଜି ବାଗି ମିକ୍ସଚର୍ ଖାଲି ନାଇଁ ସେ, ମୁଗଫଲି, ମଟର ଚନା, ଚନା। ଏଇ ଯେନ୍ ଭିଉ ନାଇଁ କେଁ, ଦେଖିକରି ପୁରା ମନଟା ଖୁସ୍ ହେଇଗଲା। ଆର୍ ଏତ୍କି ଦେଖିକରି ଆମେ ଘରକେ କିନି ପଲେଇ ଆସିନୁ। ହେ ଯେନ୍ ଡଙ୍ଗର୍ ଦେଖିଲେ ଆମର୍ ଗାଁ ଡଙ୍ଗର୍ ପରେ।